ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍? କମେଣ୍ଟ ବକ୍ସରେ ଜଣାବେ ମତେ। ଆଉ ଇହାଛିନ୍ କିନି 8 ବାଜିଗଲାନ, ଆର୍ ମୋର୍ ଲେଟ୍ ହେଇଗଲାନ ଗାଧବାର୍ଟା ବି, ପୂଜା ନୁହେଁ କରନ୍ତେ। ମାମା ଉଠି ପଡ଼ଲା, ତାକେ ତେଲ୍ ମଖାମି, ତେଲ୍ ବି ନି ମାଖେତେ। ଚାଲ, ଇହାଛିନ୍ ଆମେ ମାଲିସ୍ କର୍ମା ଶ୍ରୀମୟୀକେ। ଦେଖ, ଦୁଷ୍ଟାମି କରୁଛେ, ଦେଖ, ପାଉଡର ମାଖୁଛେ, ତେଲ୍ ନୁହେଁ ମାଖେତେଲାରୁ ପାଉଡର ମାଖୁଛେ। ଆଗ ପାଉଡର ମାଖସନ୍ ଏଟା। ହାଇ କହିଦେଲୁ, ଆରେ ହାଇ କହିଦେ। ସ୍ମାଇଲ୍ କହିଦେ ବେଟା। ଚାଲ, ଇହାଛିନ୍ ଆମେ ମାଲିସ୍ କର୍ମା। ଯା ବେଟା, ଏ ତେଲ ମାଖମା, ପହେଲା ତେଲ, ତାପରେ ପାଉଡର। ପହେଲା ତେଲ ମାଖସନ୍ ବେଟା। ଉଗୁଲୁ। ଆମା। କାନ୍ଦସନ୍ କେଁ? ଆରେ, ତେଲ ମାଖମା ବେଟା, ତେଲ। ବାବା। ଦୁଷ୍ଟ ନାଇଁ। ଓଏ କରିଦିଅ। ଓଏ। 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 ତେଲ ନାଇଁ ମାଖନ୍ କେଁ? ନାଇଁ ବେଟା, ଦୁଷ୍ଟ ନାଇଁ। ହାତ ଦେ, ହାତ ଦେ, ହାତ ଦେ, ଦେଖିଲୁ? ବା, ନିନିର ସେଟା କାଇଁ ଗଲା ଗା? ଆମ ନିନିର ଲେବୁନ କାଇଁ ଗଲା? ଲେବୁନ କାଇଁ ଗଲା ଏଟା? ଲେବୁନ? ଧର ଏଟା ଧର। ଧର। କାଁ ଧରବ? ପାଉଡର ଧରବ, ଧର। ତୁଇ ଦୁଷ୍ଟ, ପକେଇଦେବୁ ଇହାଛିନ୍ ତ, ଦିହେଁ ସାରା ରଖିଦେବୁ। ଆଉ ମୁଇଁ ତତେ ସେ ପପ୍ ଦେମି ବେଟା, ପପ୍ ଦେମି। ଆ ଦେ, ଆ ଦେ। ଦେଖୁଛ କେତେ ଦୁଷ୍ଟ ହି। ତାର ମନେ ଯେନ୍ଟା ହେଲେ କି ସେଟା। ହଁ, ପକା। ହସିଲା। ଓ, ଓ। ତେଲ ନି ମାଖନ୍ କେ ବେଟା? ମୋର୍ ଦୁଷ୍ଟ। ଦାଦା ବୋଲେ। ଦାଦା ମା ପିଟୁଛନ୍ ବୋଲେ। କହିଦେ ବେଟା। ହେନ୍ତା କାନ୍ଦସନ୍ କେଁ? ଦୁଷ୍ଟ ମାମା। ଦେଖ, ଦେଖ, କେନ୍ତା ଦୁଷ୍ଟ ମାମା ଦେଖ, କାନ୍ଦୁଛନ୍ ଦେଖ। ଦୁଷ୍ଟ। ଆରେ, ଆରେ, କେନ୍ତା କର୍ମା କର୍ମି କେ, ଆରେ। ଏକ, ଏକ, ଦୁଇ, ବାବୁ। ଏକ, ଦୁଇ, ନାଇଁ କର। ନାଇଁ କର ତ। କାଠି ଭାଙ୍ଗ କର୍ମା। କାଠି ଭାଙ୍ଗ ପତ୍ର ତୁଲ। ଷଷ୍ଠୀ ମାତା କେ ନମଃ କର। ନମଃ କର। ଓ ସୁନୁ। ନାଇଁ ବେଟା, ନାଇଁ। ହଁ, ହେଇଗଲା, ହେଇଗଲା ବେଟା, ହେଇଗଲା। ହଁ, ହେଇଗଲା। ହଁ, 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 ଛାଡ଼ି ଦେ, ହଁ। ହଁ, ଦେ। ଦେଖିଲୁ? ଓ ମା। ଦେଖ, ଶ୍ରୀମୟୀ ମା ବାହାରି ପଡ଼ଲେନ ବୁଲି ଯିବାର୍ ଲାଗି। ରେଡି ହେଇଗଲେନ, ସବୁ ଖାଇସାରିଲେନ। କେତେ ଦୁଷ୍ଟ ଅଛି ମାମା। ତେଲ୍ ମାଖବାର୍ ଲାଗି ଆର୍ ଔଷଧ ଖାଇବାର୍ ଲାଗି ପୁରା ବହୁତ ତାର୍ ତ ଆମେ। ବୁଲି ଯିବା ଏଟା? ବୁଲି। ହଁ। ବୁଲିଗଲାନ, ବାହାରଲାନ ସେ। ଶିବା ଖାଲି ଯାହାନ ଘେ, ଉଠିଲେ ବି ଖାଲି ବୁଲି ଯାଉଁ, ବୁଲି ଯାଉଁ କହୁଥିବାନ। ସକାଲ ପାଇଲେ କି ତାର୍ ବୁଲବା କାମ ଖାଲି ବେଶୀ, ବାକି କାମ ପଛେ। ଆଉ ଫ୍ରେଣ୍ଡସ୍, ଆଉ ଆପଣମାନେ ସମସ୍ତେ ମତେ ଭଲ୍ ପାଇବାରୁ ଦଉଛନ୍, ସେଥିର୍ ଲାଗି thank you, ଧନ୍ୟବାଦ। ଆଉ କିନି ମୁଇଁ ଯଦି କାଣା ଯଦି କଲେ କିନି ଆପଣମାନଙ୍କୁ ଭଲ୍ ଲାଗ୍ବା, ସେଟା ମତେ କହେବେ। ମୁଇଁ କିନି ଇହାଦେ ଯାଉଛେଁ ପୂଜା କର୍ମି। ପୂଜା ନୁହେଁ କରେ ତେଲ୍, ନି ଉଠି ପଡ଼ଲା ବେଲେ କିନି ମତେ ଟାଇମ୍ ହେଇଗଲା। ଆଉ କିନି ଗାଧେଇ ଯିବାର୍ ଲାଗି କିନି ଆମର୍ ଇନ ବନ୍ ପୁରା ବହୁତ ଦୂର୍ ଅଛି, 1 କିଲୋମିଟର ହେଇଯିବା। ବେଲେ କିନି ଯିବ ଆଇବ କିନି ଅଧା ଘଣ୍ଟା ଲାଗିଯାଏସି। ଗାଧବାର୍ ପାଧବାର୍ଟା ଫିର୍ ତ ଅଛି ଗୁଟେ ଅଲଗା। ସେଥିର୍ଲାଗି ଟାଇମ୍ ବେଶୀ ହେଇଯାଏସି। ଆଉ କିନି ଡଙ୍ଗର୍ ତଲେ ବନ୍ଟା ଅଛି, ଆପଣମାନଙ୍କୁ ମୁଇଁ ଦେଖାମି। ଠିକ୍ ଅଛି, ମୁଇଁ ରାନ୍ଧି ଯାଉଛେଁ, ଦେଖାମି ଆପଣମାନଙ୍କୁ। ହଁ, କାହିଁ ଯିବା ଲାଗି ଦେଖ, ମୁଇଁ ବାହାରୁଛେଁ ଯେ ମାସ୍କ ଲଗେଇକରି। ଚାଲ ଜାନ୍ମା କାହିଁ ଯାଉଛେଁ ମୁଇଁ ଯେ। ପହେଲା ଚାଲ ବେଗ୍ ଗୁଟେ ବାହାର କରାମା, ଯିମା ଧରିକରି। ବେଗ୍ ଗୁଟେ ଧରିକି ଯିମା। ଚାଲ, ମୁଇଁ କାହିଁ ଯାଉଛେଁ ଯେ ଆପଣମାନଙ୍କୁ ସାଙ୍ଗେ ନେଇକରି ଯିମି। ଦେଖିବି କାହିଁ ଯାଉଛେଁ ଯେ। ଉଇ ଦେଖ, ଆମର୍ ନିନି ଦେଖ କେନ୍ତା ଏଇଟା ଆଉ ଜଲୁଛେ। ଦେଖ, ଆମେ ଏଟା ଛତୁଆ ଗୁଣ୍ଡେଇଛୁଁ। ଦେଖ, କିହେ ମାସ୍କ ନି ଲଗେଇ ବୋଲେ କିନି ମୁଇଁ ବି ନାଇଁ ଲଗେନ। ଦେଖ ମୋର୍ ବେଟି। ଆଜି ହଉଛେ ଘରେ ଛତୁଆ ଦେସନ୍ ଅଙ୍ଗନବାଡ଼ି କେ ନେଇ। ଏଇଟା ଦେଖ ଝିଅ, ମଝିଆ ଝିଅ 2 ନମ୍ବରଟା ଆମର୍ ଘର। ଓଜନ ହେବି ବୋଲୁଛେ, ଦେଖ, ଏଇଟା ନିନି ଫେର୍ ଗା, ଓଜନ ହେବି। ଆମେ ଛତୁଆ ନେମା। ସିଗ୍ନେଚର ମାନେ ସମସ୍ତେ କହୁଛନ୍। ନେମା। ଦେଖ। ସୁଜି। ଏଟା ହଉଛି ଛତୁଆ। ଆମମାନେ ନିକେ 1.5 ବରଷ ହେଲାନ ବେଲେ ଛତୁଆ ଆରୁ ଏଇଟା ସୁଜି ଖାଉଛୁ। ଚାଲ, ଆଜି ପାଇଁ ଏତିକି। କାଲକେ ନୂଆ ଭିଡ଼ିଓ ଛାଡ଼ମି। ଠିକ୍ ଅଛି, ରଖୁଛେଁ। Thank you. ଜୁହାର।